ଦର୍ଶକ ବନ୍ଧୁ, ଆମେ ଆଜି ଜାଣମା କୁଲଥ ଚାଷ୍ ବିଷୟରେ। ତ କୁଲଥ ଚାଷ୍ କେନ୍ତା କରି ବୁଣା ଯାଏସି, କେନ୍ ଟାଇମ୍‌ରେ ବୁଣା ଯାଏସି, ସେ ବିଷୟରେ ଆଜି ଜାଣମା। ତ ବେସିକାଲି କୁଲଥ ଚାଷ୍ ବୁଣବାକେ ହେଲେ ପହେଲା ହଲ୍‌ରେ ଦୁଇ ତିନ୍ ଥର ଜୁତି ଦେବାର୍ ପଡ଼ବା ଭୋର୍‌ରେ। ମାଟି ଠିକ୍ ବର୍ଷା କମି ଆସ୍ଲା ଟାଇମ୍‌ରେ ଏକା ରୁପବ, ଯେନ୍ତାକି ସେପ୍ଟେମ୍ବର ମାସ୍‌ରେ ଇଟା ବୁଣା ଯାଏସି। ଆଉ ଇଟା ପ୍ଲେନ୍‌ରେ ବୁଣା ହେଇଛେ। ଯଦି ତମେ ଧାଡ଼ି ଧାଡ଼ିରେ ବୁଣବାର୍ ଅଛେ ବେଲେ, ଧାଡ଼ି ଧାଡ଼ି ବୁଣବାର୍ ଅଛେ ବେଲେ ହେକ୍ଟର ପ୍ରତି 45 ଗ୍ରାମ କୁଲଥ ବିହନ ଦରକାର। ଆଉ ଏଟା ଧାଡ଼ିରେ 25 ସେମି ବ୍ୟବଧାନରେ ତମେ ଯଦି ବୁଣବ ବେଲେ ଭଲ୍ ହେଇପାରବା। ତ ଏଇ କୁଲଥ ଚାଷ୍‌ରେ ତମକେ କିଛି ପାଣି ଦରକାର ନାଇଁ ଲାଗେ, ତାପରେ ସାର୍ ଖତ୍ ବି ଦରକାର ନାଇଁ ଲାଗେ, ବିନା ସାର୍ ଖତ୍‌ରେ ବି ଇଟା ହେଇପାରବା। ତାପରେ ଏଟା ଏନ୍ତା ଜମିନ୍, ଯେନ୍ ଜମିନ୍ ପାଖରେ ବି ହେଇପାରବା। ଆଉ ନଦୀ ଆଡ଼େ ତ ଆଉ ବହୁତ୍ ହେବା, ନଦୀ ପଠା ଆଡ଼େ। ତ କୁଲଥ ଚାଷ୍‌ର ଏନ୍ତା କିଛି ନାଇଁନ ଯେ ଏନ୍ତା ମାଟି, ଭଲ୍ ମାଟିରେ ଏକା ହେବା ବୋଲିକରି, ଇଟା ଯେନ୍ ମାଟିରେ ବି ହେଇପାରସି। ତ ଇ କୁଲଥ ବିହନ ବୁଣବାର୍ ଆଗନୁ ଆପଣ ଯଦି ଥିରାମିନ୍ ମିଲବା ବେଲେ ଟିକେ ମିଶେଇଦେବେ, ତାପରେ ବୁଣିଦେବେ ବେଲେ ଭଲ୍ ହେବା, କୀଟ୍ ପତଙ୍ଗ ନାଇଁ କାଟି ପାରେ, ଭଲସେ ଅଙ୍କୁରି ପାରବା। ଆଉ କୁଲଥର କେତେ ପ୍ରକାର କୁଲଥ ଅଛେ, କେତେ ପ୍ରକାର, ସେଟା ଆଜି ଜାଣମା। DS 1.2, DS 2.2, ଉର୍ମି, ଆଉ ମଧୁ, PDP 1, ଆଉର୍ ବି ଏନ୍ତି ଦୁଇ ତିନ୍ ପ୍ରକାର ଅଛେ। ତ ଆପଣ ଯେନ୍ଟା ଆନିକରି ବି କରଲେ ଭଲ୍ ଅମଲ୍ ପାଇପାରବେ। ତ ଇ କୁଲଥ ଚାଷ୍‌ଟା ଏଟା ଅମଲ୍ ହେବାକେ ଯାଉଛେ, ଭଲ୍ ଫଲିଛେ, ଆପଣମାନକେ ମୁଇଁ ଦେଖାଉଛେ। ତ କୁଲଥ ଚାଷ୍‌ଟା ଗୁଟେ ଏନ୍ତା ଚାଷ୍, ବେଶୀ ମେହନତ୍ ନାଇଁ ଲାଗେ, ଆଉ କମ୍ ଖର୍ଚ୍ଚରେ ବି ହେଇପାରସି, ଜାଦା ଲାଭ୍ ମିଲିପାରବା। ପାଣିର୍ ବି ହେନ୍ତା ଦେବାକେ କିଛି ନାଇଁ ପଡ଼େ। ଯଦି ଫୁଲ୍ ଫଲ୍ ଲାଗଲା ବେଲେ ଟିକେ ଟିକେ ଯଦି ଦେଇଦେବ ବେଲେ ଆଉ ଭଲ୍ ହେଇପାରସି। ତ ଦର୍ଶକ ବନ୍ଧୁ, ଏ କୁଲଥ ଚାଷ୍‌ରେ ବହୁତ୍ ଭଲ୍ ଇନକମ୍ ବି ହେସି, ଆଉ ଏଟା ଦାଲି ଜାତୀୟ ଫସଲ୍ ବି ଏ, ଆଉ ଏଥି ବହୁତ୍